ତ ହେ ଗାଇଜ୍, ଆଉ ଗୋଟେ ଭିଡିଓରେ ଆପଣଙ୍କୁ ସ୍ୱାଗତ କରୁଛେ। ଆଜି ତ ଷ୍ଟାର୍ଟ ହେଲା, ଆଉ ସିଆଡ଼େ ଆରମ୍ଭ ହଉଛେ, ପୂଜା ଆରମ୍ଭ ହେଇଛେ, ଆରୁ 10 ବାଜଲେ ଆରମ୍ଭ କରବେ ବୋଧେ। ଚାଲ ଦେଖମା କେନ୍ତା କେନ୍ତା କରୁଛେ। ମୁଇଁ ତ ନାଇଁ ଯିବା ତାଲ୍, ଆଉ ଭାଗବତ ମଣ୍ଡଳକେ ଟିକେ ଯିମା, ଆଉ ଦେଖବ କେନ୍ତା କେନ୍ତା ଡେକୋରେସନ୍ କଲା, ଡେକୋରେସନ୍ ଦେଖମା ଟିକେ। ଆଉ ତ ଫାଇନାଲ୍ ଗାଇଜ୍, ଭାଗବତ ମଣ୍ଡଳକେ ପହଞ୍ଚି ଯାଇଛୁ, ଏବେ ଦେଖାମି ଆପଣଙ୍କୁ, ଦେଖ ଟିକେ ଆଉ। ଦେଖ ଟିକେ ଟିକେ ଆଉ। ତ ଗାଇଜ୍, ଏବେ ଟିଫିନ୍ ଟେ ଖାଇ ଦଉଛୁ ବୋଲେ ସକାଲୁ କିଛି ନାଇଁ ଖାଇବାର, ପୂଜା ସରଲେ ତ ଏବେ ଟିଫିନ୍ ଟେ ଖାଇବାକୁ ପଡୁଛେ। ଏବେ ଟିଫିନ୍ ଦଉଛେ, ଦେଖ ଇଆଡ଼େ ସବୁ ଖା ଖୁଇ କରୁଛନ୍ ଲୋକମାନେ, ଦେଖ। ଏବେ ଉପମା ଟିକେ ଖାଇ ଦଉଛେ ବୋଲେ ଟିଫିନ୍, ସକାଲୁ କିଛି ନାଇଁ ଖାଇବାର ତ ଖୁବ୍ ଭୋକ କରୁଥିଲା। ତ ଦେଖ ଇଆଡ଼େ ଭେଙ୍କଟ ମାନେ ବି ଖାଉଛନ୍ ସିଆଡ଼େ। ତ ଇଆଡ଼େ ବି ଦେଖ, ଦେଖି ପାରୁଥିବ ଲୋକ ଅଛୁ। ଦେଖ ସିଆଡ଼େ। ଜବର ଟିବର ମାରୁଛୁ ପାଣ୍ଡିଆ। ତ ଗାଇଜ୍, ଆମେ ଆମ୍ ଆନିଛୁ ବୋଲେ ଆଜି ଭାଗବତରେ ଖଟା କରାଯିବା, ତ ସେଥିପାଇଁ ଆମ୍ ଆନିଛୁ। ଦେଖ ଇଆଡ଼େ ଆମ୍ ମାନେ ପଡୁଛେ ବୋଲେ ବିପିନ ଉପରକେ ବଗିଛେ, ପପୁ ବେଢୁଛେ, ମୁଇଁ ବେଢୁଛେ। ଦେଖ ଆମ୍ କେତେ ହେଲା ଦେଖୁଛେ ଆପଣଙ୍କୁ। ଦେଖ ଏଇଟା ଏତେ ଗୋଟେ ବସ୍ତା ପାଖାପାଖି ହେସିନ। ଆର୍ ଅଛେ ତାର୍ ତଲେ ପଡ଼ିଛେ, ତାଲ୍ ବି ନାଇଁ ବେଢ଼ବା ତାଲ୍, ଆଉ ଉପରକେ ଆର୍ ଯେ ବଗିଛେ ତ ଆର୍ ବି ଧନବା। ତ ଦେଖମା ଆରୁ ଆଗକେ କେନ୍ତା କେନ୍ତା ହେବା, ଦେଖମା ଆଗକେ ଆଉ। ଆଜି ହଉଛେ ଭାଗବତର ସେକେଣ୍ଡ ଦିନ। ଆଜି ତ କାଲିରୁ ଆଜି ଟିକେ ଖୁବ୍ ଲୋକ୍ ହେଇଛନ୍, କାଜି ବୋଲେ ଆଜି ଟିକେ ପାଏନ୍ ଟିକେ ଛାଡ଼ିଛେ। ବେଲୁକା ତ ବର୍ଷା ହେବା କି କେନ୍ତା ଯେ କେ ଜାନେ କେନ୍ତା ହେବା ଯେ। ଆରୁ ଏବେ ଦେଖମା ଚାଲ ସିଆଡ଼େ ଖୁବ୍ ଲୋକ୍ ହେଇଛନ୍, କେତେ ଲୋକ୍ ହେଇଛନ୍ ଦେଖମା ଆଉ। ଏ କଥା ତିଆରି ଯେବେ ନ ପେଶିବୁ ଜୟ, କେତେବେଳେ ଯିବ ସେନା ପାଣ୍ଡୁ କଟନ, ସେତେବେଳେ ଯିବ ତୁହି ଅମ୍ବିକର ବଣ। ସମଦଣ୍ଡ ଘେନିଣ ସେ ହସ୍ତିନା ଚଳିଲା। बोलिए कृष्णचंद्र भगवान की जय। राधा रानी की जय। ସମଦଣ୍ଡ ଘେନି ଗଲେ ସେ ଯାହା ଭୁବନେ। ବିରାଟ ଦ୍ରୁପଦୀ ରାଜା ପୁଣ ଧୃଷ୍ଟଦ୍ୟୁମ୍ନ। ସଞ୍ଜୟ ବିଦୁର ଯୁଧିଷ୍ଠିର ଭୀମ ଅର୍ଜୁନ। ଏମନ୍ତ କାଳେ ସଭାରେ ବୀରବରନ। ପ୍ରଣାମ କଲେ ଯେହେ ତାକୁ ଚାହିଁଲେ ଦେବରାଜ। ପୂର୍ବକ ଯେବ ପୁର ଯେବ ଭେଟିଲା ଆଖି, ଉଦକ ବଦନ ତେରୁ ନ ପାରିଲେ ଦେଖି। ବହୁତ ବିନୟ ହୋଇ ତୁମକୁ କହୁଛି, ଦୁର୍ଯ୍ୟୋଧନ ଦୋଷ ତୁମେ ନ ଧରିବ କିଛି। ମୁହିଁ ନ ଜାଣଇ ହାରେ ଯୁଧିଷ୍ଠିର ଅମି, ଅର୍ଜୁନକୁ ମୁଖେ ଶଙ୍ଖା ଭୀମ ଯେ ଅପଇ। ସେ ଦୋଷର ଅପରାଧ ଦେବ ଦେବ ଦେବ, ଶୁଭ ଅନୁକୂଳେ ଚଳ ହସ୍ତିନାକୁ ଯିବ। ତହିଁ ପ୍ରତିକାର କର ଆପଣ ଶକୁନି, ଉଭୟ ସୁକଳ ଦାସ କରିଲେ ଯେ ଜାଣି। ଭୀମସେନ ବୋଲେ ଦେବ କହିଲେ ଦୁର୍ଲଭ, ତୁମେ ଯେ ଜାଣିବ ସହଦେବ ବାସୁଦେବ। ଏକଥା ଶୁଣି ହସିଲେ ଧର୍ମର ବାପାଳ, ପଣ୍ଡିତେ କୋଟି କହିଲା ପବନର ବାଳ। ନ ପେଶିବୁ ଜୟ। କେତେବେଳେ ଯିବ ସେନା ପାଣ୍ଡୁ କଟନ, ସେତେବେଳେ ଯିବ ତୁହି ଅମ୍ବିକର ବଣ। ସମଦଣ୍ଡ ଘେନିଣ ସେ ହସ୍ତିନା ଚଳିଲା। बोलिए कृष्णचंद्र भगवान की जय। राधा रानी की जय।